ଫ୍ରେଣ୍ଡସ୍, ଆମେ ଆଜି ପହଞ୍ଚି ଯାଇଛୁଁ ବାଞ୍ଜିବାହାଲ ଗ୍ରାମ, ଆଉ ଏହି ଅଞ୍ଚଳରେ ଯେନ୍ ତାଙ୍କର ଭିଡିଓଟା ଭାଇରାଲ ହେଇଥିଲା, ଆଉ ଆଜି ଆମ ସଙ୍ଗେ ଅଛନ୍ ଲଲିତ ନାଗ, ଆର୍ ତାଙ୍କେ ଆଜି ପଚରାମା ସେମାନେ କାଣା କାଣା କରି ଇଟା କେନ୍ତା କରି ଭାଇରାଲ ହେଲେ, ଇ ଭିଡିଓ କେନ୍ତା କରି ବନଉଥିଲେ, ଆଉ ତାଙ୍କର ପରିବାରର କିଏ କିଏ ରହେସନ୍, ଆଉ ସେମାନେ କାଣା କରସନ୍, ରହେସନ୍ ଆଜ୍ଞା? ପରିବାରରେ ମୋର୍ ଏଜନ୍ ସ୍ତ୍ରୀ ଆରୁ ମା ଆରୁ ପିଲା ଛୁଆ ଦୁଇଟା କରି ମୋର୍ ସମୟ ପାଞ୍ଚ ପରିବାର ହେସନ୍। ପାଞ୍ଚ ପରିବାର ରହେସନ୍। ହଏ। ବାପା ଅଛନ୍? ବାପା ନାଇନ। ଆପଣ କେଁ କାମ କରସନ୍? ମୁଇଁ ବେଲେ କିଛି କାମ ନାଇଁ କରେ ନା ହୋ, ମୋର୍ ମା ବି ତ କରବାର୍ ଦିନେ କଲା ବାଲା, ଏବେ ବି ହେନ୍ତି ଟିକେ ଟିକେ ଏନ ବଲନ, ଆରୁ ମୋର୍ ସ୍ତ୍ରୀ ଖାଲି କାମ କରବାର୍ କରି କରି ହେନ୍ତି ତମର ପରିବାରକେ ପରିବାର ଚଲୁଛୁଁ, ହଏ। ଆପଣ ବି ଖନେ ଭିନ୍ନକ୍ଷମ ଟାଇପ୍? ହଏ, ହଏ, ହ୍ୟାଣ୍ଡିକ୍ୟାପ୍ ନା, ଦେଖି ବି ନାଇଁ ପାରେ। ଦେଖି ବି ନାଇଁ ପାରେ। ହଏ। ଆଉ ଏ ଭିଡିଓଟା ଯେନ୍ଟା ଭାଇରାଲ ହେଇଥିଲା, ହଏ, ସେଟା କେନ୍ତା କରି ହେଇଥିଲା ବୋଲେ? ବେଲେ ମୁଇଁ ତ ଗୀତର ଲାଗି କହବାଟା ବେଲେ ପୁରା ଯେନ୍ ଲାଗି ବି କହ ବେଲେ କହୁସି ନା କିନି, ଯେନ୍ ପାରଲେ ସେ ଛାଡ଼ଲେ, ହେନ୍ତି କରି କରି ଏକା ଭାଇରାଲ ହେନୁ। ବାଟେ ବି ଯେନ୍ ଆଡ଼େ ଯୋଉଥି ବେଲେ ଆସ ତ ତମର ସୁର ଟିକେ ଭଲ୍ ଲାଗ୍ସି, ଗୀତ ଗୁଟେ କହ। ଆର୍ ଏନ୍ତି ତ ମୋର୍ ଲଗେ ସାଥ୍ ଦେଲେ ମୁଇଁ ନିଜେ ଏକା ଏନ୍ତି ଗୀତ ମାନେ ଭାବତି ବୋଲି କରି ମୋର୍ ଗୀତ ନା ପୁରା ସମ୍ବଲପୁରୀ ଆର୍ ଭଜନ ବି ମୋର୍ ଲାଗି ଫେମସ୍ ହେ। ନିଜେ ବଜାସି, କୀର୍ତ୍ତନ ଖୋଲ ବି ବଜେଇ କରି ନାମ ବି ଧରି ପାରସି, ନାଟ ମନ୍ତି, ନାଲ ଫାଲ, ଟାଙ୍ଗ ଟିପା ସବୁ କିଛି କେ ଏକା ବଜେଇ ପାରସି ଆର୍ କହି ପାରସି। ଯଦି ଆପଣକେ ଅଫର ମିଲତା ବେଲେ ଆପଣ ଗେଇ କରି ଶୁନେଇ ପାରତେ, ହଁ, ସବୁ ଲୋକେ ଜାନତେ ବୋଲି କହୁଛି। ହଁ, ହେତ୍କି ବି ଭାବୁଛି। ଆର୍ ମୋକେ ସାଥ୍ ଦେଲେ ନିଜେ ମୁଇଁ ଗାହାନା ଭାବି ପାରତି ଏନ୍ତି ସମ୍ବଲପୁରୀ। ଆର୍ ତେନେ ବି ଏବେ ବି ହେନ୍ତି ଗୁଟେ ଅଧେ ଭାବସି ବେଲେ ମୁରୁଖ ନିଜେ ବି ଲେଖସନ୍ କେ, ମାନେ ଲେଖବା ଟାଇପର ଆଇଡିଆ ବାହାର କରସନ୍? ବାହାର କରି ପାରସି ବେଲେ ମୁରୁଖ ଲୋକ ନା, ମୁଇଁ ତ ଇଛନ୍ ଦେଖି ବି ନାଇଁ ପାରବାର ଲୋକ। ୱାର୍ଡ ମାନେ ନାଇଁ ନା, ଦେଖି ନାଇଁ ପାରବା ବେଲେ ଆଜ୍ଞା, ପଢିବା ସ୍କୁଲ ନାଇଁ ଯିବା। ହଏ, ହଏ, ହେନ୍ତି କି ନି। ଠିକ୍।